ନମସ୍କାର, ମୁଇଁ ଆପଣମାନଙ୍କର ସାନ ଭାଇ ଗଙ୍ଗାରାମ ସୁନା। ଗୋଟେ ବିଶେଷ ବିଷୟକେ ନେଇକିନା ମୁଇଁ ଆପଣମାନଙ୍କର ସାମ୍ନାକେ ଆସିଛେ। ଆପଣମାନେ ଇ ମୋ ଭିଡିଓକେ ପ୍ରଥମରୁ ଶେଷ ପର୍ଯ୍ୟନ୍ତ ଦେଖନ୍, ଆପଣମାନଙ୍କର ମତାମତ ପ୍ରଦାନ କରନ୍। ଆମେ ଯେନ୍ ଆମର ଇ ଦେଶନେ ରହୁଛୁଁ, ଧୀରେ ଧୀରେ ଗଣତନ୍ତ୍ର ଉପରେ, ଡେମୋକ୍ରେସି ଉପରେ ଆଘାତ ଘଟି ଆସୁଛେ। ଧୀରେ ଧୀରେ ନେଇକି ଆମର ଡେମୋକ୍ରେସି ଖତମ ହେବାକେ ଯାଉଛି। ଅନେକ ଗୁଡ଼େ ବିଷୟ ଅଛେ, କିନ୍ତୁ କିଛି ସ୍ପେସିଫିକ ଥିଙ୍ଗସକେ ମୁଇଁ ଆପଣମାନଙ୍କର ସାମ୍ନାରେ ରଖମି। ଇଲେକ୍ସନ କମିଶନ ବିଷୟରେ ମୁଇଁ ଆପଣମାନକେ ଟିକେ ଅବଗତ କରାବାକେ ଚାହିଁମି, ଯେନ୍ଟା କି ଆପଣମାନେ ଜାନିଛନ୍। ଯଦି ବି ନାଇଁ ଜାଣବାର୍ ବୋଇଲେ ଜାଣବାକେ ଚେଷ୍ଟା କରନ୍। ପୂର୍ବନେ ରୁଲ ଥିଲା, ପୂର୍ବନେ ନିୟମ ଥିଲା ଯେ ଇଲେକ୍ସନ କମିଶନକେ ବାଛବାର୍ ଲାଗି ତିନିଟା ପ୍ୟାନେଲ ଦରକାର। ଜଣେ ରହିବେ ପ୍ରଧାନମନ୍ତ୍ରୀ, ଆଉ ଜଣେ ରହିବେ ବିରୋଧୀ ଦଳ ନେତା, ଯାହାକେ ଆମେ ଏଲଓପି କହିସୁଁ, ଲିଡର ଅଫ ଅପୋଜିସନ, ଆଉ ଜଣେ ଚିଫ ଜଷ୍ଟିସ ଅଫ ଇଣ୍ଡିଆ। କିନ୍ତୁ ଏଟା କାଣା କରା ଦିଆଯାଇଛେ, ଆପଣମାନେ ଆପଣ ଟିକେ ବୁଦ୍ଧି ଯଦି ଖଟାବେ ବୋଇଲେ ବୁଝିପାରବେ, ଜାଣିପାରବେ। ଇ ଚିଫ ଜଷ୍ଟିସ ଅଫ ଇଣ୍ଡିଆ ଜାଗାନେ କ୍ୟାବିନେଟ ମିନିଷ୍ଟରକେ ଇନଭଲଭ କରାଯାଇଛେ। ହୋମ ମିନିଷ୍ଟର ହୁଅନ୍ କି ସେ ଯେକୌଣସି ସରକାରର ଦୁଇଟା ବ୍ୟକ୍ତି ରହିବେ ଆଉ ଲିଡର ଅଫ ଅପୋଜିସନ ଜଣେ। ସମ୍ପୂର୍ଣ୍ଣ ବହୁମତ କାର ପାଖେ ଥିବା, ଯାର ସଂଖ୍ୟା ମେଜର, ଯାର ସଂଖ୍ୟା ଅଧିକ, ସେ ହିଁ, ତାର କଥା ହିଁ ହେବା। ତ ହେଟା କରି ସାରିଲା ପରେ ଆର୍ ଗୁଟେ ବିଷୟ କରାଯାଇଛେ, ଆପଣମାନେ ଶୁଣନ୍ ଯେ ଚିଫ ଇଲେକ୍ସନ କମିଶନର ଯେନ୍ ଯେନ୍ ଭୁଲ କରବେ ବା ଜାଣା ବି କରବେ ବୋଲେ ତାଙ୍କରକେ କିଏ ବି ପ୍ରଶ୍ନ ନାଇଁ ପଚରେଇ ପାରନ୍। ନିୟମ ବନିଗଲା ଏଇଟା। କେତେ ଦୁର୍ଭାଗ୍ୟର ବିଷୟ। ମୁଇଁ ଏଇ ସବୁ ବିଷୟ ଜାଣଲା ପରେ ମତେ ଗୁଟେ ଏନ୍ତା ଲାଗୁଛେ ଯେ ମୁଇଁ ଆକ୍ଚୁଆଲି ଡେମୋକ୍ରେଟିକ ଷ୍ଟେଟନେ ବା ଡେମୋକ୍ରେଟିକ କଣ୍ଟ୍ରିନେ ମୁଇଁ ନାଇଁ ନା। ବହୁତ ଦୟନୀୟ ସ୍ଥିତି ଏବେ ଅଛେ, ଆର୍ ଆଗକେ ବହୁତରୁ ବହୁତ ଦୟନୀୟ ସ୍ଥିତି ହେବାକେ ଯାଉଛେ, ଆପଣମାନେ ସେଟା ମନେ ରଖିଥାନ୍। ଇଲେକ୍ସନ ମାନେ ଫ୍ରି ଆଣ୍ଡ ଫେୟାର ନାଇଁ ହେବା, ଯେନ୍ତା ହେବା କଥା ସେନ୍ତା ବିଲକୁଲ ନାଇଁ ହେବା। ଇଲେକ୍ସନ ଭୋଟ ତ ଆମର ଗୁଟେ ମୌଳିକ ଅଧିକାର ଥିଲା ସମସ୍ତ ଜନତାର ଲାଗି। ତ ଆମର ଭୋଟର ମୂଲ୍ୟ ଯଦି ନାଇଁ ରହେବା ବୋଇଲେ ମତେ କିମ୍ବା ଆପଣକେ କୌଣସି ନେତା ପଚରାବେ କାଏଁ? ଏଟା ଦେଶର ବୃହତ ମୁଦ୍ଦା ଗୁଟେ, ସବୁଠାନୁ ବଡ଼ ମୁଦ୍ଦା ଗୁଟେ। ଇ ଭୋଟ ଶକ୍ତି ହିଁ ଆମକେ, ଆମର ଦେଶକେ ଗଣତନ୍ତ୍ର ରାଷ୍ଟ୍ର ବନେଇଥିଲା। କିନ୍ତୁ ଇ ଭୋଟର ଶକ୍ତି ଯଦି ଆମ୍ ଜନତାରୁ, ସାଧାରଣ ନାଗରିକନୁ ଯଦି ଛଡ଼େଇ ନିଆଯିବା, ଛଡ଼େଇ ନିଆଗଲାନେ, ପରୋକ୍ଷ ଭାବେ ଛଡ଼େଇ ନିଆଗଲାନେ, ପରବର୍ତ୍ତୀ ସମୟନେ ପ୍ରତ୍ୟକ୍ଷ ଭାବେ, ଡାଇରେକ୍ଟଲି ଛଡ଼େଇ ନିଆଯିବାର ଚେଷ୍ଟା ଚାଲିଛି। ଆପଣ ଭାବି ଦେଖନ୍, ଗୁଟେ ଇଲେକ୍ସନ କମିଶନ ଯଦି ଇମାନଦାର ବୋଇଲେ ଇ ସବୁ ନିୟମ ଆନବାର କାଏଁ କାରଣ ଯେ ସେ ଯେନ୍ତା ବି କରୁତ୍, ଇଲେକ୍ସନ କମିଶନ ଯେନ୍ତା ବି କରୁତ୍, ତାଙ୍କରକେ ପ୍ରଶ୍ନ କିଏ ପଚାରି ନାଇଁ ପାରେ, କି ଯଦି ଯିଏ ପ୍ରଶ୍ନ ପଚାରି ବି ଦେଲା ବୋଇଲେ ଇଲେକ୍ସନ କମିଶନ ବାଧ୍ୟ ନାଇଁ ସେ ସେଟା ଉତ୍ତର ଦେବାର ଲାଗି। ଆର୍ ଗୁଟେ ବିଷୟ, ଇଲେକ୍ସନ କମିଶନ ଯଦି ଦୋଷୀ ସାବ୍ୟସ୍ତ ହେଲା ବୋଇଲେ ବି ସେ ଦଣ୍ଡରୁ ମୁକ୍ତ, ତାକେ ଜେଲ ନାଇଁ ହେଇପାରେ। ସେ କୁର୍ସୀନେ ଥାଉ ବା ପାୱାରନେ ଥାଉ କିମ୍ବା ରିଟାୟାରମେଣ୍ଟ ହେଲା ପରେ ବି ତାଙ୍କରକେ କୌଣସି ଶାସ୍ତି ନାଇଁ, ବୋଇଲେ ଫ୍ରି ଛୁଟ। ଗୁଟେ ଇଲେକ୍ସନ କମିଶନକେ ପୁରା ଫ୍ରି ଛୁଟ, ତାର ଉପରେ ସାମ୍ବିଧାନିକ ଦଣ୍ଡାଦେଶ ନାଇଁ ନା, ସେ ମନ ଇଚ୍ଛା କରବା। ହାଲ ହିନେ ବିହାରର ଇଲେକ୍ସନ ସରିଛେ, ଆପଣମାନେ ଜାଣିକିନା ତାଜ୍ଜୁବ ଲାଗବା ଯେ ବିହାରର 13ଟା କନଷ୍ଟିଟୁଏନ୍ସିନେ 13ଟା ଯେନ୍ ଏମଏଲଏ ଜିତିଛନ୍, ଏନଡିଏ ଏମଏଲଏ ମାନେ, ତାଙ୍କର ଜିତ୍ ସଂଖ୍ୟା ସେମ୍, ତାଙ୍କର ଭୋଟ ସଂଖ୍ୟା ପୁରା ସେମ୍, 13ଟା। ମାନେ ଆଶ୍ଚର୍ଯ୍ୟ ନାଇଁ ସେ କେଁ? ଗୁଟେ କମି ହେଲେ ଯାଇଥିତା, ଗୁଟେ ବଢ଼ି ହେଲେ ଯାଇଥିତା, ଇ ମୁଦ୍ଦାକେ ଉଠାବା କିଏ? କାଁ ଭାଁ କିଛି ଆଇନଜୀବୀ ମାନେ ମୁଦ୍ଦାକେ ଉଠଉଛନ୍। ସେ ଆଇନଜୀବୀ ମାନକେ ନାନାଦି ପ୍ରକାର ଲାଞ୍ଛନ ଦେଖେଇକିନା, ଡର ଦେଖେଇ କରି ଦବେଇ ଦିଆଯାଉଛି। ଏଲଓପି ଯିଏ ଅଛନ୍, ଶ୍ରୀମାନ ରାହୁଲ ଗାନ୍ଧୀ, ତାଙ୍କରକେ ତ ଦେଶ ଗୁଟେ ସାର୍ଟିଫିକେଟ ଦେଇ ଦେଇଛେ। ସେ ପଢ଼ା ଲିଖା ବ୍ୟକ୍ତିକେ ପପୁ ବୋଲିକିନା ଆଖ୍ୟା ଦିଆଯାଇଛେ। ଆଉ ଯିଏ ଛେଲ୍ ଚରଉ ମାନେ ହିଁ ଇନେ ଶାସନ କରୁଛନ୍। ଦୁର୍ଭାଗ୍ୟର ବିଷୟ, ଅତ୍ୟନ୍ତ ନିନ୍ଦନୀୟ ବିଷୟ। ଆର୍ ଗୁଟେ ବିଷୟ ମୁଇଁ କହେବାକେ ଚାହୁଁଛେଁ, ପଢ଼ା ଲିଖା ଲୋକ୍ ବି ମାନେ ତାଙ୍କରକେ କାଁଟା ଲାଗୁଛେ, ତାଙ୍କର ଭିତରେ ଏତେ ଅହଙ୍କାର, ଏତେ ଈର୍ଷା ଅଛେ ଯେ ସତର ସାଥ ବିଲକୁଲ ନାଇଁ ଦେବାର୍। ସେମନକେ ମୁଇଁ ପଢ଼ା ଲିଖା ବୋଲିକିନା ନାଇଁ କହେ, ସେମାନେ ଗୁଟେ ଶିକ୍ଷିତ ମୂର୍ଖ ମାନେ, ଅନ୍ଧ ମୂର୍ଖ ମାନେ। ଏବେ ଗୁଟେ 272 ଲୋକ୍ ରାହୁଲ ଗାନ୍ଧୀକେ ଚିଠି ଲେଖିଛନ୍, ଓପନ ଲେଟର। ସେନେ ପ୍ରଶ୍ନ ପଚରୁଛନ୍ ରାହୁଲ ଗାନ୍ଧୀକେ ଯେ ଆପଣ ଯେନ୍ ଭୋଟ ଚୋରି ମୁଦ୍ଦା ଉଠଉଛନ୍, ହେଟା ଫିଜୁଲ। 272 ଲୋକ୍ ଯେନ୍ କି ବୁଦ୍ଧିଜୀବୀ, ସେନେ ଅଛନ୍ ଆଇଏଏସ୍ ଅଫିସର ମାନେ, ରିଟାୟାର୍ଡ ଆଇଏଏସ୍ ଅଫିସର ମାନେ, ଜଜ୍ ମାନେ ଅଛନ୍, ରିଟାୟାର୍ଡ ଜଜ୍ ମାନେ। କାର ଇଙ୍ଗିତ ନେ ଇ 272 ଲୋକ୍? ସେତ୍କି ବେଲେ ତ ଆବାଜ ନାଇଁ ଉଠେଇ, ଯେତ୍କି ବେଲେ ଚିଫ ଜଷ୍ଟିସ ଅଫ ଇଣ୍ଡିଆ କେ ଇ ଯେନ୍ ଇଲେକ୍ସନ କମିଶନ କେ ବାଛବାର ପ୍ୟାନେଲ ନେ ରଖାଯାଇଥିଲା, ତାଙ୍କରକେ ହଟେଇ ଦିଆଗଲା, ସେତ୍କି ବେଲେ ତ ଇ 272 ଲୋକ୍ ମଡ଼ା ଗେଫି ଥିଲେ। କାଇଁ ଥିଲେ ଇମାନେ? ରକ୍ତ ଗରମ ହେଇଯାଉଛି ମତେ। ଶିକ୍ଷିତ ଲୋକ୍ ମାନେ, ଯେନ୍ ମାନେ ଅନ୍ଧ ହେଇକିନା, ମୂର୍ଖ ହେଇକରି, ଚାପଲୁସି କରିକିନା ଅଛ, ତମମାନଙ୍କର ଲାଗି ଦେଶ ବର୍ବାଦ ହେବାକେ ଯାଉଛେ। ଆର୍ ଯିଏ ଅଶିକ୍ଷିତ ଅଛନ୍, ତାଙ୍କର ତ କିଛି ଦୋଷ ନାଇଁ, ସେମାନେ ଜାଣି ନାଇଁ ପାରବାର୍, ବୁଝି ନାଇଁ ପାରବାର୍। ଇ ସବୁ ସ୍ୱପ୍ନ ଦେଖିକିନା ଯାଇଥିଲେ କେ ଆମର ମହାନ ପୂର୍ବ ପୁରୁଷ ମାନେ, ଯାହାଙ୍କର ଲାଗି ତମେ ଏତେ ଆଜାଦ ନେ ଅଛ? ନହେଲେ ଆଜି ବି, ଆଜି ପର୍ଯ୍ୟନ୍ତ ବି କେନ୍ ଇଂରେଜର ଲାଟ୍ରିନ୍ ସଫା କରୁଥିତ, ଏଇଟା ମନେ ରଖ। ଟିକେ ବି ସରମ କର। ବିହାର ନେ ଏସଆଇଆର ଗୁଟେ ଆସଲା, 65 ଲକ୍ଷ ଲୋକଙ୍କର ଭୋଟ କାଟି ଦିଆଗଲା। ସେ 65 ଲକ୍ଷ ଲୋକ ତାଙ୍କର ଲିଷ୍ଟ ଜାରି କର ବୋଇଲେ ନାଇଁ, ସେଟା ବି ଜାରି ନାଇଁ କରନ୍। ଆର୍ ମନ ଇଚ୍ଛା ନେ 22 ଲକ୍ଷ ଲୋକକେ ଏଡ୍ କରାଗଲା। ସେ 22 ଲକ୍ଷ ଲୋକ କିଏ କିଏ, ସେଟା ହେଲେ ଲିଷ୍ଟ ଜାରି କର, ସେଟା ବି ନାଇଁ। ମାନେ ମନ ଇଚ୍ଛା ଯାହାକେ ଇ ଇଲେକ୍ସନ କମିଶନ ଚାହେବା, ତାକେ ସରକାର ବନାବା। ଦେଶ ନେ ଗଣତନ୍ତ୍ର ପୁରା ଖତମ ହେବାକେ ଯାଉଛେ। ଆର୍ ଗୁଟେ ବିଷୟ ମୁଇଁ ଆପଣକେ କହି ଦଉଛେଁ, ଆରଟିଆଇ, ରାଇଟ ଟୁ ଇନଫରମେସନ, ଇ ଆଇନ ଗୁଟେ କେତେ ମାନେ ଶକ୍ତିଶାଳୀ ଆଇନ ଗୁଟେ ଥିଲା। ସେନର କେତେଟା ନିୟମ ଅଧିନିୟମକେ ଚେଞ୍ଜ କରିକିନା ପୁରା ଦୁର୍ବଳ। ଆଗେ କାଣା ହଉଥିଲା, ଆରଟିଆଇ ବୋଇଲେ ନାଇକେ ଅଫିସର ମାନେ, ନେତା ମାନେ ଛୁଲ ଛୁଲ ମୁତେଇ ହଉଥିଲେ। କିନ୍ତୁ ଆଜି ଆରଟିଆଇର ନାଁ ଶୁନଲେ ହସୁଛନ୍। ପେସା କାନୁନକେ ଦୁର୍ବଳ କରାଗଲା, ପସ୍କୋ କି ଆକ୍ଟକେ ଦୁର୍ବଳ କରାଗଲା। ଏବେ ଆର୍ ଗୁଟେ ବିଷୟ ମୁଇଁ ଆପଣକେ କହି ଦଉଛେଁ, ବହୁତ ସରକାରୀ ବେସରକାରୀ ଭେକେନ୍ସି ମାନେ ବାହାରିଛେ। ଆର୍ ସେନେ ମୋର୍ ଏରିଆର କଥା କହୁଛେଁ, ମୋର୍ କଳାହାଣ୍ଡି ଜିଲ୍ଲାର କଥା କହୁଛେଁ, ସେନେ କିଛି ଲୋକ୍ ପଇସା ଦେଇକିନା ଟେଣ୍ଡର ଘିନି ନେଲେ ନା। ଯେନ୍ ମାନେ ଲକ୍ଷେ, 1.5 ଲାଖ, 2 ଲାଖ, ସେ ଗଧ ବି ହେଇଥଉତ୍, ରେପେ ପେଚେ କରି ନେଇକେ ସେମାନେ ମାଟ୍ରିକ ପାସ୍ ବି କରିଥଉତ୍, ସେମାନେ ଯଦି ତାକର ପାଖେ ପଇସା ଅଛେ ବୋଲେ ବଡ଼ ବଡ଼ ପଦବୀରେ ବସବେ। ଆର୍ ତମେ ଯେତେ ଯେନ୍ ଗ୍ରେଡ୍ ନେ ବି ପାସ୍ କରିଥ, ଏ ଗ୍ରେଡ୍ ନେ କି ଫାର୍ଷ୍ଟ ଡିଭିଜନ ନେ ବି ଯେକୌଣସି ଡିଗ୍ରୀ ତମର ପାଖେ ଥାଉ, ତମର ପାଖେ ଯଦି ପଇସା ନାଇଁ ନା, ବୋଇଲେ ସେ ମୂର୍ଖ ମାନଙ୍କର ଆଦେଶ ମାନବାକେ ରେଡି ହୁଅ। ତମମାନେ ଯେନ୍ ଭାବୁଛ ଯେ ଆର୍ ଥରେ ଗାନ୍ଧୀଜୀ ଆସବେ, ଆର୍ ଥରେ ଭଗତ ସିଂ ଆସବେ, ଆର୍ ଥରେ ଡକ୍ଟର ବି ଆର୍ ଅମ୍ବେଦକର ଆସବେ, ନେତାଜୀ ସୁଭାଷ ଚନ୍ଦ୍ର ବୋଷ ଆସବେ ବୋଇଲେ ତମର ନୁ ଆର୍ ମୂର୍ଖ ଆର୍ କିଏ ନାଇଁ ନା। ଦେଶ ନେ କାଣା ଘଟୁଛେ, ନାଇଁ ଘଟୁଛେ, ଇଟା ଯଦି ତମେ ଦେଖି ନାଇଁ ପାରବାର୍ ବୋଇଲେ ହେ ଆଖି ନାଇଁ କେ ତମର କିଛି, ହେ ଆଖିର କୌଣସି ମୂଲ୍ୟ ନାଇଁ। ଠିକ୍ ଅଛେ, ଅନେକ ଗୁଡ଼େ ବିଷୟ ଅଛେ, ମୁଇଁ କହୁ କହୁ ପୁରା ମାନେ ଭାବ ବିହ୍ୱଳ ହେଇ ପଡୁଛେଁ। କେତେ କେତେ ବେଲେ ନାଇଁ କେ ଶବ୍ଦ ମତେ ନାଇଁ ମିଲବାର୍। ଏବେ ରିସେଣ୍ଟଲି କିଏ ଗୁଟେ ମତେ ମେସେଜ କରିଛନ୍, ଆଜ୍ଞା, ଆମର ଗୁଟେ ଆଇଟିଡିଏ ସଂସ୍ଥାର ଲୋକ୍ ଲକ୍ଷ ଲକ୍ଷ ଟଙ୍କା ଖାଇ ଦଉଛନ୍, ଆଦିବାସୀ ଅଞ୍ଚଳ ନେ ଲକ୍ଷ ଲକ୍ଷ ଟଙ୍କା ଲୁଟି ନଉଛନ୍। ମୁଇଁ କହିଲି, ଲକ୍ଷ ଟଙ୍କା ତ ଏଟା କମ୍ ହେଲା ନା, କୋଟି କୋଟି ଟଙ୍କା। ମୁଇଁ ତ ଚାହୁଁଛେଁ ଇ ଅଫିସର, ଇ ନେତା, ଇ ମନ୍ତ୍ରୀ ମାନେ ନାଇଁ କେ କୋଟି କୋଟି ଟଙ୍କା ଲୁଟି କରି ଖୋତ୍, ଆର୍ ପବ୍ଲିକ କେ ନାଇଁ କେ ପଛ୍ ଆଡ଼େ ଲାତ ମାରୁତ୍। ମୁଇଁ ଚାହୁଁଛେଁ ହେଟା। ପବ୍ଲିକ ଯେନ୍ ସମୟ ପର୍ଯ୍ୟନ୍ତ ଶୁଇଥିବେ, ସମାଜ ନେ ପରିବର୍ତ୍ତନ ନାଇଁ ଆସେ। ରିସେଣ୍ଟଲି ଏବେ ମେସେଜ ଆସଲା, ମୁଇଁ ସେନେ ଉତ୍ତର ଦେଇଛେଁ, ଭଲ୍ ହେଇଛେ, ତମମାନେ କାଣା କରୁଛ ବୋଇଲି। ତମମାନେ କାଣା କରୁଛ? ତମମାନେ ତ ନିଜେ କିଛି ନାଇଁ କରି ପାରବାର୍। ମୋର୍ ଭଲିଆ ଲୋକ୍ ଯଦି ଆନ୍ଦୋଳନ କେ ଉତରୁଛେ, ଲଢ଼େଇ କରୁଛେ ଭ୍ରଷ୍ଟାଚାର ବିରୋଧ ନେ, ତାର୍ ନାଁ ନେ ଅପପ୍ରଚାର କରୁଛ, ତାର୍ ନାଁ ନେ ଅପପ୍ରଚାର। ଆରେ ମିଡିଆ ତ ମୋର୍ ଆଖିର୍ ରିସ୍। ଆମର୍ ଅଞ୍ଚଳ ନେ ଯେନ୍ ମିଡିଆ ବାଲେ ମାନେ ଅଛନ୍, ସେମାନେ ବି ମୋର୍ ପରମ ଶତ୍ରୁ।